ତ ଜୁହାର ଦର୍ଶକ ବନ୍ଧୁ, ପୁଣି ଆପଣମାନଙ୍କୁ ପି ଫାର୍ମିଂ ଚ୍ୟାନେଲକୁ ସ୍ୱାଗତ ଏକ ନୂତନ ଭିଡ଼ିଓକୁ। ତ ଆଜି ଜାନମା ଦର୍ଶକ ବନ୍ଧୁ ଯେ ଆମେ ଯମୁନା ଧାନ ବିଷୟରେ। ଯଦି ଯମୁନା ଧାନ କରିଛନ୍ ଆପଣ, ତ ଦେଖୁନ୍, ଏ ଭିଡ଼ିଓ ନିଶ୍ଚୟ ଦେଖବେ। ଯମୁନା ଧାନର ଯଦି ଯେନ୍ ଧାନ ବେଶୀ ଆୟ ହେସି, ଜାନବେ ସେଥିର୍ ଗୁଟେ ନି ଗୁଟେ ବଦ୍ ଲକ୍ଷଣ ଥିସି। ତ ଯମୁନା ଧାନର ବି ହେନ୍ତା କେତେଟା ଲକ୍ଷଣ ଅଛେ, ହେଲା। ଯଦି ଭଲସେ ଯତନ ନି ନେବେ ବେଲେ ଆପଣମାନେ ଟୋଟାଲି ଧାନ ବରବାଦ ହେଇଯିବା। ତ ଦେଖୁନ୍, ଆମେ ଫାର୍ଷ୍ଟ ଟାଇମ୍ ଯେତେବେଲେ ଯମୁନା ଧାନ କରିଥିଲୁ 4 ବରଷ ଆଗରୁ, 2021-20ରେ କରାହେଇଥିଲା। ତ ସେତେବେଲେ ଆମେ ଫାର୍ଷ୍ଟ ଟାଇମ୍ କରିଥିଲୁ, ଆମେ ନି ଜାନିଥାଇ ଯମୁନା ଧାନର କଣ୍ଡିସନ୍ କାଣା ହେସି, କେତେ ଗ୍ରୋଥ୍ ହେସି କାଣା। ତ ଦେଖୁନ୍, ଇଟା ହଉଛେ ଯମୁନା ଧାନ। ଦେଖୁନ୍, ବର୍ତ୍ତମାନ ଏ ଗ୍ରୋଥ୍ ହେଇଗଲାନ ବାହାରବାର୍ କେ କେତନି କେତେ, ତାମାନେ ବେଶୀ ଦିନ ନି ଯା ବାହାରି ଯିବା, 8-10 ଦିନ, 15 ଦିନରେ ବାହାରି ଯିବା। ତ ଫାର୍ଷ୍ଟ ଟାଇମ୍ ଆମେ ଯେତେବେଲେ କରିଥିନୁ, ୟୁରିଆ ସାର୍ ବହୁତ ଦେଇ ଦେଇଥିନୁ, ସାର୍‌ର ପରିମାଣ ଆମେ ଜାନି ନି ପାରି। ଆପଣଙ୍କର ଜାଗା ହିସାବରେ ଯଦି ଖାରି ଜାଗା ଧାନ ବଢୁଛେ, କମ୍ ସାର୍ ଖତ ଲାଗ୍ସି, ସେନେ ବହୁତ ୟୁରିଆ ଦେବେ, ବହୁତ କମ୍ ୟୁରିଆ ଦେବେ। ସେ ଜାଗାରେ ଆପଣ ପଟାସ୍, ଡିଏପି ଦେଇପାରବେ ବେଶୀ। ହେଲେ ଆମେ ଜାନି ନି ପାରଲୁ, ଆଉ ଫାର୍ଷ୍ଟ ଟାଇମ୍ ସେଟା ଯମୁନା ଧାନ କରିଥିନୁ, ପୁରା ବଢ଼ିଗଲା କେତନି କେତେ, ବହୁତ ହାଇଟ୍ ହେଇଗଲା, ଛାତେ ମୁଡ଼େ ଡେଙ୍ଗ୍ ହେଇଗଲା ଧାନ। ଓ ଲାଷ୍ଟ ଧାନ ଯେତେବେଲେ ଧାନ କେଣାଟା ତ ଓଜନ ଆଏସି, ଯମୁନା ଧାନ ଯେତେବେଲେ ହେଇଗଲା ପ୍ରଚୁର ପରିମାଣରେ, ସେ ଧାନଟା କାଁ ହେଲା, ସବୁ ପଡ଼ିଗଲା। ପଡ଼ିଗଲା ତ ସବୁ ଆମର କ୍ଷତି ହେଇଗଲା। ତ ଇ ବର୍ଷ ସେଥିର୍ଲାଗି ଆମେ ଆଗତିରିଆରୁ ହୁସିଆର ହେଇକରି ଦେଖୁନ୍, ଆମେ ତାମାନେ ମେଣ୍ଟେନାନ୍ସ କରି କରି ଆମେ ସାର୍ ତ ଦେଇଛୁଁ ଯେ ଦେଖୁନ୍, ତାର୍ ଲେବୁଲ୍ ହାଇଟ୍‌ରେ ଅଛେ। ଇଟା ପଡ଼ବାର୍ ଟିକେ ବି ଚାନ୍ସ ନାଇଁନ ଧାନଟା। ଦେଖୁନ୍, ଧାନଟା ଟୋଟାଲି ପଡ଼େ ଏକା ନାଇଁ। ତ ଇ ସେ ହିସାବରେ ଆମେ ମେଣ୍ଟେନାନ୍ସ କରିଛୁଁ। ଦେଖୁନ୍, first dose, second dose, third ଡୋଜ୍‌ରେ ଆମେ ମ୍ୟାନେଜ୍ କରି କରି ଆମେ ସାର୍‌ଟା ଦେଇଛୁଁ ବୋଲି ଆମର୍ ଧାନ ଆଜି ଲେବୁଲ୍‌ରେ ଅଛେ। ପ୍ରଥମ ବର୍ଷ ଆମେ ଯେତେବେଲେ କରିଥିନୁ, ଆମେ ସେ ବିଷୟରେ ନି ଜାନିଥାଇ, ସେଟା ଫାର୍ଷ୍ଟ ଟାଇମ୍ ଯମୁନା ଧାନ ଏନ୍ତା ହେସି ବୋଲି କେହି ଜାନି ଯେ ବହୁତ ଚାଷୀ ଏଥିରେ କ୍ଷତିଗ୍ରସ୍ତ ହେଇଥିଲେ। ତ ଥରେ ଯେନ୍ତା କଣା ଥରେ ବାଡ଼ି ହୋଇଯାଏସି କହେସନ୍, ଇଟା ସେନ୍ତା କଥା ହେଲା। ତ ନେକ୍ସଟ ଆମେ ଯେତେବେଲେ କରୁଛୁଁ ଇଟା ଏଥର, ତ ଆମେ ତାହାକେ ଦେଖିକରି, ତାର୍ ସିଷ୍ଟମ୍ ଧାନ୍‌କେ ଦେଖିକରି ଆମେ ସାର୍ ପ୍ରୟୋଗ କରିଛୁଁ। ତ ଯମୁନା ଧାନଟା କାଁ ହେସି ଦର୍ଶକ ବନ୍ଧୁ, ତାର୍ ଗଛ୍‌ର ସେ ତଲିଟା, ନାଡ଼ିଟା, ଯେନ୍ କଣ୍ଡାଟା, ଯେନ୍ ତଲଟା, ସେ ଷ୍ଟ୍ରଙ୍ଗ ଟିକେ ନେଇଥାଏ, ହଲକା ଥିସି। ଆମର୍ ଗଏଁଠଟା ଯେନ୍ଟା ପୁରା ଟିକେ ଫପଡ଼ା ଭଳିଆ ରହେସି, ଇଏ ରହେସି, ଷ୍ଟ୍ରଙ୍ଗ ହେଇକରି ଅନ୍ୟ ଯେନ୍ତା ପୂଜା ଧାନ୍ ହେଲା କି ଅନ୍ୟ କୌଣସି ଧାନ୍, ସନ୍ନା ଧାନ୍ ହେଲା, ଯେନ୍ତା ତାର୍ ନଡ଼େଇଟା ଷ୍ଟ୍ରଙ୍ଗ ଥିସି ତଲର୍, ଯମୁନା ଧାନଟା ହେନ୍ତା ଷ୍ଟ୍ରଙ୍ଗ ନେଇ ଥାଏ। ତ ସେଥିର୍ଲାଗି ଯେତେବେଲେ ଯମୁନା ଧାନ୍ ବହୁତ ଯେତେବେଲେ ହେଇଯିବା, କେଣାଟା ପୁରା ଗଛ୍ କେନ୍ତା ଡାଉନ୍ କରିଦେସି ଯେତେବେଲେ କେଣାଟା, ତ ସେଥିରେ ସେ ତାର୍ ଅଁଟା ଯେନ୍ କହେସନ୍ ଆମର୍, ଅଁଟା ଯଦି ଲେବଡ଼ି ଗଲା ବେଲେ ଧାନଟା ଉପର୍ ବାଧ୍ୟ ପଡ଼ବା ତଲେ। ତ ସେଥିର୍ ଲାଗି ଆପଣ ଯଦି ଭଲ୍‌ସେ ଉପଚାର୍ ନି କରିବେ, ଭଲ୍‌ସେ ସାର୍ ଯଦି ନି ଦେବେ ଆଉ ମେଣ୍ଟେନାନ୍ସ କରି କରି ନି ଯିବେ ବେଲେ ଯମୁନା ଧାନ୍ ଆପଣଙ୍କର ସବୁ ଟୋଟାଲ୍ ପଡ଼ିଯିବା। ତ ଦେଖୁନ୍, ଆପଣ ଇଥି ନାଇଟ୍ରୋଜେନ୍‌ର ବହୁତ କମ୍ ଆବଶ୍ୟକ ପଡ଼୍ସି ଜାଗା ଜାନିକରି, ଯେନେ ଖାରି ଜାଗା ବୋଲୁଛୁଁ, ଯେନେ ଖତ୍ ଖାର୍ କମ୍ ଲାଗ୍ସି, ସେନେ ୟୁରିଆ ସାର୍ ବହୁତ କମ୍ ପରିମାଣରେ ଦେବେ। ପଟାସ୍ ସାର୍ ଆପଣ ଯମୁନା ଧାନ୍‌ରେ ବେଶୀ ଦେଇପାରବେ। ଇଟା ଗୁଟେ ପଟାସ୍ ସାର୍ ଗୁଟେ ବହୁତ ଗୁଣ, ଆମେ ପୂର୍ବ ଭିଡ଼ିଓରେ ବି ଛାଡ଼ିଛୁଁ ଯେ ପଟାସ୍ ସାର୍‌ର ତାର୍ ଗୁଣ କାଣା ଯେ। ତ ପଟାସ୍ ସାର୍ ଆପଣମାନେ ବହୁତ ହିସାବରେ ପ୍ରୟୋଗ କରିପାରବେ ଏବଂ ଡିଏପି ଦେବେ। ତ ବତାମା ଚାଲୁନ୍ କେନ୍ ଟାଇମ୍‌ରେ କାଣା ଦେବେ। ଦେଖୁନ୍, ନାଇଟ୍ରୋଜେନ୍ ଇଟାକେ ବହୁତ କମ୍ ତାମାନେ ଦରକାର୍ ଥିସି ଖାରି ଜାଗାରେ। ଫାର୍ଷ୍ଟ ଡୋଜ୍‌ରେ ଆପଣ, ଆମେ ବଏସୁଁ, ଫାର୍ଷ୍ଟ ଡୋଜ୍‌ରେ ଆପଣ ଯେତେ ଦେଲେ 20ରୁ 25 କେଜି ଆପଣ ଦେଇପାରବେ। ତ ସେକେଣ୍ଡ ଡୋଜ୍‌ରେ ଦର୍ଶକ ବନ୍ଧୁ ଦେଖବେ ଧାନ୍‌ର କଣ୍ଡିସନ୍ କାଣା ଅଛି, କେନ୍ତା କେତେ ଗ୍ରୋଥ୍ ହେଲାନ, ତାର୍ ଦିନ୍ ଆପଣଙ୍କର ପହଲା ରୁଇବାର୍ କେତେ ଦିନ୍ ହେଲାନ, ତ ସେ ହିସାବେ ଆପଣମାନେ ସେ ଜିନିଷ୍‌କେ ଦେଖବେ। ଧାନ୍ ଦେଖିକରି ଧାନ୍ ଗଛ୍‌ର କଣ୍ଡିସନ୍, ସେ ହିସାବରେ ଆପଣମାନେ ସେକେଣ୍ଡ ଡୋଜ୍‌ରେ ୟୁରିଆ ସାର୍‌ର ବ୍ୟବହାର କରବେ। ତ ସେକେଣ୍ଡ ଡୋଜ୍‌ରେ ଦର୍ଶକ ବନ୍ଧୁ ଦେଖୁନ୍, ଆପଣମାନେ ଯେତେବେଲେ ଗର୍ଭଣା ଆଗରୁ ଯଦି ଦଉଛନ୍ ସାର୍, ଧାନ୍‌ର ଗର୍ଭଣା ଆଗରୁ ଦଉଛନ୍ ବେଲେ ଆପଣମାନେ ଡିଏପି ଦେଇପାରବେ 10ରୁ 15 କେଜି ଏବଂ ପଟାସ୍ ଦେଇପାରବେ 10ରୁ 15 କେଜି ଏବଂ ଏନପିକେ 005234 ଆପଣମାନେ ଦେଇପାରବେ। ଏବଂ ଥର୍ଡ଼ ଡୋଜ୍ ଯଦି ଆପଣମାନେ ଦଉଛନ୍ ଦର୍ଶକ ବନ୍ଧୁ, ତ ୟୁରିଆ ସାର୍ ଆପଣ 5ରୁ 10 କେଜି ବ୍ୟବହାର କରବେ ଏବଂ ପଟାସ୍ ସାର୍ 10ରୁ 15 କେଜି ବ୍ୟବହାର କରବେ। ଏବଂ NPK 000050 per acre 1 kg ଲେଖାନ୍ ଆପଣମାନେ ଦେଇପାରବେ। ତ ଦର୍ଶକ ବନ୍ଧୁ, ଆମେ ଯାହା ଭିଡ଼ିଓରେ କହେଲୁଁ, ସେ ହିସାବରେ ଆପଣମାନେ ହୁସିଆର ହେଇକରି ଆପଣ ଯମୁନା ଧାନ୍ର ଯତ୍ନ ନେବେ। ଭିଡ଼ିଓଟା କେନ୍ତା ଲାଗଲା, ନିଶ୍ଚୟ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଏବଂ ଚ୍ୟାନେଲ୍କେ ନିଶ୍ଚୟ ସବସ୍କ୍ରାଇବ୍ କରବେ। ଏନ୍ତା ଚାଷୀ ଭିଡ଼ିଓ ଆପଣମାନେ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ନିଶ୍ଚୟ ସବସ୍କ୍ରାଇବ୍ କରବେ। ଜୟ କିଷାନ।